ଏଭ୍ରିୱାନ୍, ଜୁହାର। ଆଉ କେନ୍ତା ଅଛ ସମସ୍ତେ? ଭଲ ଥିବ ନିଶ୍ଚୟ। ମୁଇଁ ବି ଭଲ ଭାବେ ଅଛେଁ। ଆଉ ଆଜି ଆସିଗଲି ମୁଇଁ ଫେର୍ ନୂଆ ଗପ, ନୂଆ ରେସିପି ନେଇକରି। ତ ଗପ ଶୁନବାର ଆଗରୁ ମୋର୍ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ଗୁଟେ ବେଲ୍ ଆଇକନ୍ ଆଏସି, ବେଲ୍ ଆଇକନ୍କେ ପ୍ରେସ୍ କରିବେ ଆଉ ଅଲ୍ ନିକେ ଛିଁବେ। ତ ମୁଇଁ ଯାହା ନୂଆ ଭିଡ଼ିଓ ଛାଡ଼ମି, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପଲେଇ ଯିବା। ବାକି ମାନେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ ବି ଦେବେ। ତ ଚାଲୁନ୍ ଫେର୍ ଆରମ୍ଭ କର୍ମା। ମୁଇଁ ବନାମି ରସମଲେଇ। ତ ଇନ କାଁ କରବେ, ଇଟା ମୋର୍ ଗୁରସ୍ ଛିଡ଼ି ଯାଇଥିଲା, ତ ଇଟା ମୁଇଁ ନେଇଛେଁ। ଯଦି ଆପଣଙ୍କର ଗୁରସ୍ ମାନେ ଛିଡ଼ାବାର୍ ଲାଗି ଚାହୁଁଛନ୍ ବେଲେ, ଗୁରସ୍ ଯେତେବେଳେ ଟିକେ ନଗୁସୁମ୍ ଥିସି, ସେନ ଲେମ୍ବୁ ଖଣେ କି ଭିନେଗାର ଟିକେ ଦେଇଦେବେ, ଗୁରସ୍ ଛିଡ଼ି ଯିବା। ତାପରେ ଗୁଟେ ତାହାକେ କେନ୍ସି ଜାଲିଟାକେ ଛାନି ଦେବେ, ଆଉ ଯେନ୍ ବାହାରବା ସେ ପନିର ବାଗି ଯେନ୍ ବାହାରୁଛେ, ସେଟାକେ କାଁ କରବେ କି ଗୁଟେ ପଥର, ଓଜନିଆ ପଥର ଉପରେ ତଲେ ରଖିଦେବେ ସେଟାକେ, ତାର୍ ଉପରେ ପଥରଟେ ଲଦିଦେବେ, ବେଲେ ଯେନ୍ ପାଏନ୍ ଟିକେ ଥିବା ବିଲ୍ ସେଟା ବାହାରି ଯିବା। ତାରପରେ ଇଟାକେ ଏନ୍ତା ହାତେ ଚିଟକିବେ, ବହୁତ ଟାଇମ୍ ଟିକେ ଚିଟକିବେ, ଯେନ୍ତା ପୁରା ସଫ୍ଟ ହେବା। ଆଉ ଯଦି ସଫ୍ଟ ନା ହେଲା ବେଲେ ଯାହା ଆପଣ ବନାବେ, ଯେନ୍ ରସମଲେଇର ଯେନ୍ ମାନେ ରସଗୁଲା ବାଗି ଯେନ୍ ବନାବେ, ସେଟା ସବୁ ଭାଙ୍ଗି ଯିବା, ଫାଟି ଯିବା। ତ ଭଲ୍ କରି ଟିକେ ଚିଟକିବେ, ତାପରେ ଗୋଲ ଗୋଲ କରି ଇଟାକେ ବନାବେ। ଦେଖୁନ୍, ଇଟା ମୁଇଁ କେନ୍ତା ଗୋଲ ଗୋଲ କରି ବନଉଛେଁ। ତ କାଣା ହେସି, ଥରେ ଦଲେ ଲୋକ୍ ଗୁଟେ ଜାଗାକେ ଯାଉଥିସନ୍। ଯାଉଥିସନ୍ ବେଲେ ସେମାନେ ଗଲା ବାଟେ ଗୁଟେ ଗୁମ୍ଫାଟେ ପଡ଼୍ସି। ଗୁମ୍ଫାଟେ ପଡ଼୍ସି ବେଲେ ସେନ ଯେତେବେଲେ ସେନ ଗୁମ୍ଫାନ ଯାଉଥିସନ୍ ବେଲେ ତାକର୍ ଗୁଡ଼େ ପଥର୍ ମାନେ ଗଡ଼୍ସି। ପଥର୍ ଗଡ଼୍ସି ବେଲେ ସେମାନେ ଅଧା ଲୋକ୍ ବଲସନ୍ କି ପଥର୍ ଗୁଡ଼ା ତ ଗୁଟେଇ ଦେଇଥାଉଁ ଯେ, ବାକି ଲୋକମାନଙ୍କୁ ଟିକେ ନାଇଁ ଗଡ଼େ, କମ୍ ଗଡ଼ବା, ବାହାରେ ନେଇକରି ଫିକିଦେମା କହେସନ୍। ତ ଦଲେ ଲୋକ୍ ବଲସନ୍ କି ଆମର୍ କେଁ ପଡ଼ିଛେ, ବେଟମୁ ବଲସନ୍। ସେମାନେ ଟୋଟାଲ୍ ନାଇଁ ବେଟନ୍। ଦଲେ ଲୋକ୍ ଯେ ଯେତ୍କି ପାରସୁଁ ହେଲେ ରାସ୍ତା ଟିକେ ସଫା କରିଦଉଁ, ଲୋକମାନଙ୍କର୍ ଭଲ୍ ହେବା ବଲସନ୍। ତ ଏନ୍ତା ଭାବିକରି ଆଏସନ୍ ସମସ୍ତେ ବାହାରକେ। ଯେତେବେଲେ ସେମାନେ ଗୁମ୍ଫା ଭିତରୁ ବାହାରକେ ବାହାରସନ୍, ଦେଖସନ୍ ଯେ ସେ ଯେନ୍ ସେମାନେ ପଥର୍ ମାନେ ଗୁଟେଇ ଥିସନ୍, ସେଟା ଆକ୍ଚୁଆଲି ପଥର୍ ନୁହେଁ, ସେଟା ହୀରା ଖଣ୍ଡ ମାନେ ଥିସି। ତ ସେମାନେ ଯେନ୍ମାନେ ବହୁତଟେ ଗୁଟେଇ ଥିସନ୍, ସେମାନେ ଖୁସି ହେସନ୍। ଯେନ୍ମାନେ କମ୍ କମ୍ ଗୁଟେଇ ଥିସନ୍, ସେମାନେ ବଲସନ୍, ଆଉ ଗୁଡ଼ା ଦୁ ଗୁଟେଇଥିଲେ ଭଲ୍ ହେଇଥିତା ଗା, କମ୍ ଗୁଟାଲା ବଲସନ୍। ଆଉ ଯେନ୍ମାନେ ଟୋଟାଲ୍ ନାଇଁ ଗୁଟେଇଥାନ୍, ତ ସେମାନେ ପସ୍ତେଇ ହେସନ୍, ଗଲାରେ କିଛି ନାଇଁ ଗୁଟାଲା, ଏନ୍ତା ବୋଲିକି ସେମାନେ ପସ୍ତେଇ ହେବେ। ତ ଯଦି ସେମାନେ ଭାବିଥିତେ, ଅଲଗା ଲୋକର୍ ଭଲ୍ ବିଷୟରେ ଭାବିଥିତେ, ଅଲଗା ଲୋକଙ୍କର ଚାଲବାର୍ ଲାଗି ସୁବିଧା ହେବା, ଇଟା ଯଦି ଭାବିଥିତେ, ତ ସେମାନେ ପଥରଟା ଗୁଟେଇ ପାରିଥିତେ। କିନ୍ତୁ ସେମାନେ ଖାଲି ନିଜର୍ କଥା ଚିନ୍ତା କଲେ, ଆମେ ଯାଏସୁଁ, ଆମର୍ କାଁ ପଡ଼ିଛେ, ଆମେ ଅଲଗା ଲୋକର୍ ଲାଗି ରାସ୍ତା ସଫା କର୍ମୁ। ତ ସେଥିର୍ଲାଗି ସେମାନଙ୍କର୍ କିଛି ନାଇଁ ମିଲଲା। ଯେନ୍ମାନେ କିଛିଟା ଚିନ୍ତା କଲେ, ସେମାନଙ୍କୁ କିଛିଟା ମିଲଲା। ଯେନ୍ମାନେ ସବୁ ଲୋକଙ୍କର ଚିନ୍ତା କଲେ, ସେମାନଙ୍କୁ ବହୁତ କିଛି ମିଲଲା। ତ ଆମର୍ ଜୀବନଟା ବିଲ୍ ହଉଛେ ଗୁଟେ ମାନେ ଯାତ୍ରା ଏ, ଆଉ ସେ ଯାତ୍ରା ଭିତରେ ଇଟା ଯେନ୍ ଆମେ ଜୀବନ ଜିଉଛୁଁ, ଇଟା ଗୁଟେ ଗୁମ୍ଫା ଭିତରେ ବିଲ୍ ଜୀବନ ଜିଉଛୁଁ। ଇନ ଯେତ୍କି ଆମେ ପୁଣ୍ୟ ଅର୍ଜନ କରିପାରମା ଟାଇମ୍ ଅନୁସାରେ, ଏଇ ଗୁମ୍ଫା ଭିତରୁ ବାହାରବାର୍ ଭିତରେ ଯେତ୍କି ଆମେ ଇନ ପୁଣ୍ୟ ଅର୍ଜନ କରିପାରମା, ଭଲ୍ ଜିନିଷ୍ କରିପାରମା, ସେଟା ହଉଛେ ଆମର୍ ହୀରାଖଣ୍ଡ। ମାନେ ଯେତେବେଲେ ଆମର୍ ଜୀବନ ଲାଷ୍ଟକେ ପହଞ୍ଚିଯିବା, ସେତ୍କି ବେଲେ ଦେଖମା ସେଟା ପୁରା ହୀରାଖଣ୍ଡ। ତ କିଏ କେତେ ଅର୍ଜନ କରିଛେ, କିଏ ଟୋଟାଲ୍ ନାଇଁ କରେ। ଇଟା ଦେଖୁନ୍, ମୁଇଁ ତ ସେଟା ଗୁଲି ଗୁଲି ବନେଇଦେଲି। ତାରପରେ ମୁଇଁ କାଁ କରିଛେଁ, ଗୁଟେ ଅଧା ଲିଟର ଗୁରସ୍ ନେଇଯାଇଛେଁ ଗୁଟେ ଜାଗାରେ, ଆଉ ସେଟାକେ ଭଲ୍ କରି ଟିକେ ସିଝେଇ ଦେବେ, ମାନେ ସିଝେ ସିଝେ ଟିକେ ଅଣ୍ଟେଇ ଦେବେ। ଅଣ୍ଟେଇ ଦେଲା ପରେ ଇନ ମୁଇଁ ନେଇଛେଁ କାଜୁ ପାଞ୍ଚ ଛଅଟା, ବାଦାମ ପାଞ୍ଚ ଛଅଟା, ଚିନି ଅଧା କପ୍ ବାଗିର୍, ଆଉ କେଶର୍ ଟିକେ, ଆଉ ଇଲାଚି ଚାରିଟା ବାଗିର୍ ନେଇଛେଁ। ତ ଇଲାଚିକେ ଠେସି ଦେମା, ଆଉ ଇ କେଶର୍ ଯେନ୍ ଅଛେ, କେଶର୍ ନ ମୁଇଁ ଗରମ ଗୁରସ୍ ଡଙ୍କେ ବାଗିର୍ ଇନ ଦେଇଦେମି। କାଁ କରି କେଶର୍ର କଲର୍ ଆସ୍ବା ବୋଲିକରି। ଇଟା ଅପସନାଲ୍ ଏ, ଇଥି ଖାଲି କଲର୍ ଆସ୍ବା ବୋଲିକରି ଇଟା ଦିଆହେସି, ବାକି ଆଉ ତାର୍ କିଛି ନାଇଁନ। ତ ତାପରେ ସେ ଯେନ୍ ଗୁରସ୍ ଯେନ୍ ବସେଇଥିମା, ସେଟା ଦେଖୁନ୍ ମୋର୍ କେତେ ସିଝି ବସଲାନ। ଇନ ମୁଇଁ କାଜୁ ଆଉ ବାଦାମକେ କାଟି ଦେଇଛେଁ ଛୋଟ୍ ଛୋଟ୍ ଖଣ୍ଡ କରି, ସେଟାକେ ପକେଇ ଦେଇଛେଁ। ଇଲାଚି ଗୁଣ୍ଡ ଟିକେ ପକେଇଦେମା। ଆଉ ଯେନ୍ ଚିନି ଅଧା କପ୍ ନେଇଥିଲି, ଇଟା ଆପଣଙ୍କର ମିଠା କିଏ କେତେ ଖାଉଛନ୍ ସେ ଅନୁସାରେ ଆପଣ ନେବେ। ବେଶୀ ବିଲ୍ ନେଇପାରନ୍, କମ୍ ବିଲ୍ ନେଇପାରନ୍। ମୁଇଁ ଅଧା କପ୍ ନେଇଥିଲି, ସେନ ବିଲ୍ ଟିକେ ମୁଇଁ କମ୍ କରିଦେଲି। ତ ଇଟାକେ ଭଲ୍ କରି ଫେର୍ ଘାଣ୍ଟବେ। ଘାଣ୍ଟଲା ପରେ ଇଟାକେ ଇନ ତାପରେ ସେ ଯେନ୍ ଆମେ କରିଥିଲା, କେଶର୍ ଯେନ୍ ଦେଇଥିଲା, ସେ ଗୁରସ୍କେ ଫେର୍ ଇନ ମିଶେଇଦେମା। କେଶର୍ଟା ଖାଲି କଲର୍ ଲାଗି ଅପସନାଲ୍ ଏ, ଆପଣଙ୍କ ଇଚ୍ଛା ହେଲେ ଦେବେ, ନାଇଁ ହେଲେ ନାଇଁ ଦେବେ। କଲର୍, ୟେଲୋ କଲର୍ ଟିକେ ଦିସ୍ବା, ଏନ୍ତା କଲର୍ ଟିକେ ଦିସ୍ବା। ଆଉ ଇଟାକେ ଯେତେବେଲେ ଘାଣ୍ଟି ଦେମା ଟିକେ, ତାରପରେ ଇଟାକେ ରଖିଦେମା, ଇଟା ଥଣ୍ଡା ହେଇଯିବା। ଇଟାକେ ପୁରା ଥଣ୍ଡା ହେବାର୍କେ ଦେମା। ତାରପରେ ଆମେ କାଁ କର୍ମା, ଆଉ ଗୁଟେ ମୁଇଁ କଂସାଟେ ନେଇଯାଇଛେଁ, ସେ କଂସାରେ ମୁଇଁ ଚିନି ଟିକେ ଦେମି। ତ ଇଟା ଦେଖୁନ୍, ମୁଇଁ ଇନ 2 କପ୍ ପାଏନ୍ ଦେମି ଆଉ 1 କପ୍ ଚିନି ଦେମି। ଯେତ୍କି ବିଲ୍ ଚିନି ଦେବେ, ତାର୍ ଡବଲ୍ ପାଏନ୍ ଦେବେ। ଆଉ ସେଟାକେ ଭଲ୍ କରି ଟିକେ ଫୁଟେଇ ଦେବେ। ଏତ୍କିରେ ବିଲ୍ ନାଇଁ ଫୁଟାବେ, ଯେନ୍ତା ଚାଷନି ହେଇଯିବା, ଜଷ୍ଟ ଚିନିଟା ମିଶିଯିବା, ତାରପରେ 2 ମିନିଟ୍ ବାଗିର୍ ଫୁଟେଇ ଦେବେ, ହେତ୍କି ଏ। ତ ଜୀବନରେ ହେନ୍ତା ଆମେ ଯଦି ଭଲ୍ ଜିନିଷ୍ ପାଇଥିମା, ଭଲ୍ ସଂସ୍କାର ପାଇଥିମା, ତ ଆମେ ନିଶ୍ଚୟ ପୁଣ୍ୟ ଅର୍ଜନ କରିପାରମା, କାରଣ ସେ ସଂସ୍କାର ହିଁ ଆମକୁ ସେ ଜିନିଷ୍ କରବାର୍ ଲାଗି ମାନେ ଆଗକେ ବଢ଼ାବା। ତ ରବୀନ୍ଦ୍ରନାଥ ଟାଗୋର କହିଥିଲେ, ଗୁଟେ କଥାଟେ ମୋର୍ ମନେ ପଡୁଛେ ଯେ ଛୁଆମାନଙ୍କୁ ଆଜାଦି ଦେବ କେନ୍ତା ନାଇଁ, ଯେନ୍ତା ଗୁଟେ ପତଙ୍ଗୀଟେ, ମାନେ ଗୁଟେ ଗୁଡ଼ିଟେ, ଗୁଟେ କାଇଟ୍ଟେ ଯେନ୍ତା ଆକାଶରେ ଉଡ଼ି ବୁଲସି। ଇଟା ଦେଖୁନ୍, ଯେନ୍ତା ଟିକେ ଫୁଟିଗଲା, ମୁଇଁ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଇନ ଛାଡ଼ବି। ଏକେ ସାଙ୍ଗେ ସବୁକେ ନାଇଁ ଛାଡ଼ିଦେବେ, କାଁ କରି ପାଏନ୍ଟା ଥଣ୍ଡା ହେଇଯିବା, ପାଏନ୍ ଥଣ୍ଡା ହେଇଗଲେ ଭଲ୍ ନାଇଁ। ଏନ୍ତା ଫୁଟୁଥିବା, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଛାଡ଼ତିଲ୍ ଯିବେ। ଇଟା ଟିକେ ନରମ୍ ହେବାର୍ ତକ୍ ମାନେ ଫୁଟବା, ତଥାପି 5 ମିନିଟ୍ ଖଣେ ଫୁଟିଯିବା। ଫୁଟଲେ ଇଟା ସଫ୍ଟ ହେଇଯାଏସି। ସଫ୍ଟ ହେଇଗଲା ପରେ ଇଟାକେ ଥଣ୍ଡା କରବେ। ଥଣ୍ଡା କଲା ପରେ ସେ ଯେନ୍ ଆମର୍ ଯେନ୍ ଗୁରସ୍ କରିଛୁଁ, ସେନ ତାରପରେ ଇଟାକେ ମିଶାମା। ଗରମ ଗରମ କେଭେ ନାଇଁ ମିଶାବେ, ଆଉ ଏକେ ସାଙ୍ଗେ ଗୁଲିମାନଙ୍କୁ କେଭେ ନାଇଁ ଛାଡ଼ବେ। ଆଉ 5 ମିନିଟ୍ ତକ୍ ସେଟାକେ ମାନେ ଫୁଟାବେ ପୁରା। ଇଟା ଦେଖୁନ୍, ମୋର୍ ଗୁରସ୍ ଥଣ୍ଡା ହେଇଗଲା, ଆଉ ଇଟା ବିଲ୍ ଥଣ୍ଡା ହେଇଗଲା। ଇହାଦେ ଇଟାକେ ମୁଇଁ ଇନ ପକାମି। ତ ରବୀନ୍ଦ୍ରନାଥ ଟାଗୋର କହିଥିଲେ, ଛୁଆମାନଙ୍କୁ ଏନ୍ତା ସଂସ୍କାର ଦେମା ଯେନ୍ତା ଗୁଟେ କାଇଟ୍ ହେଲେ, ଆଉ ମାନେ କାଇଟ୍ ଭଳିଆ ଆମେ ତାଙ୍କୁ ଆଜାଦି ଛାଡ଼ମା। ଯେନ୍ ଡୋରିଟା ଥିବା, ସେଟା ହେଲା ସଂସ୍କାର ରୂପକ ଡୋରି, ଆଉ ସେମାନେ ମୁକ୍ତ ଆକାଶରେ ବୁଲୁଥାନ୍ ନ, କେଭେ ଉବାଟକେ ନାଇଁ ଯାନ୍। ଯଦି ସଂସ୍କାର ରୂପକ ଡୋରି ଆମର୍ ହାତେ ଅଛି, ଆମେ ଯେତେବେଲେ ଚାହେମା ସେମାନଙ୍କୁ ଟାନି ପାରମା। ତ ଇଟା ଦେଖୁନ୍, ମୋର୍ ରସମଲେଇ ଇହାଦେ ହେଇଯିବା ରେଡ଼ି। ଆଉ ଇଟା ମୁଇଁ ଆପଣଙ୍କୁ ସର୍ଭ କରି କରି ଦେଖାମି, କେନ୍ତା ଦେଖାଯାଉଛି ଦେଖବେ। ତ ଏନ ରହିଲି, ଆଜି ମୁଇଁ ଏତ୍କି।